ଫୁଟିଲା ପାଏନ୍ରେ ଆମେ କାବୁଲି ଚନାକେ ଦେମା ଆଉ ତାର୍ପରେ ଆମେ ସୁଖାମା। Hello friend, welcome to my channel couple HK ବ୍ଲଗ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଆମେ ଫାଷ୍ଟ କାବୁଲି ଚନାକେ ନେଇଯିମା। ତ ଦେଖୁନ୍, ଇଟା ମୁଇଁ ନେଇଛେଁ 250 ଗ୍ରାମ। ତ ଇଟାକେ ଆମେ ଗୁଟେ ଜାଗାରେ ଏନ୍ତା ରଖିଦେମା ଆଉ ତାର୍ପରେ ଆମେ ଇଟାକେ ବାଛ୍ମା। ତ କିଛି ଗୁଡ଼ି ମାଟି ଥିବା ହେଲେ ସେଟାକେ ସଫା କର୍ମା କି କେନ୍ସି ଚନାଟା ଭି ଫୋଫଡ଼ି ଯାଇଥିବା କି କଲା ପଡ଼ି ଯାଇଥିବା ହେଲେ ସେଟାକେ ଆମେ ବାହାର କରିଦେମା। ତ ଏନ୍ତା କରି ଆମେ ପହେଲା ସଫା କରିଦେମା ଚନାକେ। ତାର୍ପରେ ଆଉ ଗୁଟେ ଜାଗାରେ ନେଇଯିମା। ଆଉ ଦେଖୁନ୍, ଏଥିକା ଆମେ ପାଣି ଦେଇଦେମା। ତ ଇଟା ଆମେ ପାଣି ଦେଇକରି ଓଭର ନାଇଟ୍ ତକ୍ ଆମେ ଇଟା ବତିରବାର୍କେ ଦେମା। ତ ଇଟା ଓଭର ନାଇଟ୍ ତକ୍ ରଖିଦେମା। ତାର୍ପରେ ଦେଖୁନ୍, ଇଟା ବତରି ଗଲା। ତ ସଖାଲକେ, ଆମେ ରାତିକା ବତରେଇ ଦେମା ଆଉ ସଖାଲକେ ଇଟା ଆମେ ବନାମା। ତ ଦେଖୁନ୍, ତାର୍ପରେ ଆମେ ଗୁଟେ ଜାଗାରେ ଦେଖୁନ୍, ଗ୍ୟାସ୍ରେ ପାଣି ବସେଇଦେମା ଆଉ ପାଣିକେ ଫୁଟେଇଦେମା। ଆଉ ତାର୍ପରେ ଆମେ ସେଇ ବତରେଇଥିବା ଚନାକେ ଆମେ ପକେଇଦେମା। ଆଉ ଆମେ ଲୁଣ ଟିକେ ଏଥିକା ଦେଇଦେମା। କାହିଁକି ଲୁଣ ଟିକେ ଦେଇଦେମା ହେଲେ ଆମ ଚନାରେ ସେଟା ଭଲସେ ଲାଗିଯିବା। ତାର୍ପରେ ଆମେ ଢାଙ୍କୁଡ଼ିକେ ଢାକିଦେମା। ଆଉ ଏଟା ଭଲ୍ କରି ସିଝବାର୍ ଲାଗିର୍ ଦେମା, ଏନ୍ତା ଫୁଟବାର୍ ଲାଗିର୍ ଦେମା। ତ ଗୁଟେ ଯୁଡ଼େ ଫୁଟବାର୍ ତକ୍ ପାଏନ୍ ହେଇଯାଏସି, ଏଟା ଜଲ୍ଦି ଜଲ୍ଦି ସିଝି ଯାଏସି। ତ ଦେଖୁନ୍, ବେଶୀ ଇଟାକେ ନି ସିଝାବେ, ବହୁତ କମ୍ ସିଝାବେ, ଏନ୍ତା ଗୁଟେ ଯୁଡ଼େ ଫୁଟବାର୍ ତକ୍। ତ ଆମେ ଗୁଟେ ସଫା କପଡ଼ାଟେ ନେଇଯିମା ଆଉ ସେହି ସଫା କପଡ଼ାରେ ଆମେ ଚନାକେ ପାଣିନୁ ବାହାର କରିଦେମା ଆଉ ଏଟାକେ ଶୁଖେଇଦେମା। ତ ଦେଖୁନ୍, ଇଟା ଏନ୍ତା ଭଲ୍ କରି ଆମେ ଶୁଖେଇଦେମା। ତ ଇଟା ଖରାରେ ନି ଶୁଖାବେ, ଫେନ୍ ତଲେ ଶୁଖାବେ। ତ ଦେଖୁନ୍, ଏନ୍ତା ହାଥେକା ଆମେ ଯେତେବେଲେ ଧର୍ମା, ପାଣି ଅଂଶଟା ଶୁଖି ଯାଇଥିବା। ତାର୍ପରେ ଆମେ ଏଟାକେ ଗୁଟେ ଜାଗାରେ ସବୁ ମୁଡ଼େଇଦେମା। ତ ଆମକୁ ବେଶୀ ଶୁଖାବାର୍ ଲାଗି ନି ପଡ଼େ, ଟିକେ ପାଣି ଅଂଶଟା ମରିଯିବା। ତ ଆପଣମାନେ ଖରାରେ ନି ଶୁଖାବେ, ଫେନ୍ ତଲେ ଶୁଖାବେ। ତ 2 ଘଣ୍ଟା ମାତ୍ର ଶୁଖେଇଦେଲେ ଶୁଖି ଯାଏସି। ତାର୍ପରେ ଆମେ ଗୁଟେ ଜାଗାରେ ଦେଖୁନ୍, ବେସନ୍ 2 ଚାମଚ ନେଇଯିମା ଆଉ 1 ଚାମଚ କର୍ଣ୍ଣଫ୍ଲୋର୍ ନେମା। ତ ଏଟା ବଡ଼୍ ଚାମଚରେ ନେଇଯାଇଛେଁ। ତାର୍ପରେ ଲୁଣ ଦେଲି, ହଲ୍ଦି ଦେଲି ଆଉ ମିର୍ଚା ଗୁଣ୍ଡ, ଜିରା ଗୁଣ୍ଡ ଦେଇଦେଲି ଆଉ ତାର୍ପରେ ଏଟାକେ ମିକ୍ସ କରିଦେଲି। ଆଉ ଟିକେ ଜଷ୍ଟ ଆମେ 1 ଚାମଚ ଅଏଲ୍ ଦେଇଦେମା। ଆଉ ଏଟାକେ ଭଲ୍ କରି ଏନ୍ତା ଚାମଚରେ ମିକ୍ସ କରିଦେମା। ତ ଚାମଚରେ ମିକ୍ସ କଲେ ହେତେ ଭଲ୍ ନି ହୁଏ, ତ ଆମେ ହାଥେକା ଦେଖୁନ୍ ଏନ୍ତା ମସଲି ମସଲି କରି ଆମେ ଏନ୍ତା ମିକ୍ସ କରିଦେମା। ତ ଏଟା ଭଲ୍ସେ ମିଶିଯିବା। ତ ଏନ୍ତା କରି ଆମେ ଏଟାକେ ଭଲ୍ସେ ପାଣି ଦେଇକରି ଆମେ ଏଟାକେ ଘୋଲ ବନାମା। ଦେଖୁନ୍, ଏଟା ଏନ୍ତା ପାଣି ଟିକେ ଟିକେ ଦେଇଦେବେ ଆଉ ଏଟାକେ ହାଥେକା ଏନ୍ତା ପେଷ୍ଟ ଭଲିଆ ବନେଇଦେବେ। ତାର୍ପରେ ଆମେ ଯେନ୍ ଚନାକେ ଶୁଖେଇକି ରଖିଥିଲା, ସେଟାକେ ଆମେ ଏଥିକା ମିକ୍ସ କରିଦେମା। ଦେଖୁନ୍, ଏନ୍ତା କରି ଏଟାକେ ମିକ୍ସ କରିଦେବେ। ତାର୍ପରେ ଆମେ କର୍ଣ୍ଣଫ୍ଲୋର୍ ଦେଇଦେମା। ତ ପହେଲା ଭି ଆମେ ଦେଇଥିଲା, ତ ଏଛେନ୍ ଦେବାର୍ କାରଣଟା କାଣା କି କର୍ଣ୍ଣଫ୍ଲୋର୍ ଟିକେ ଶୁଖା ଦେଇଦେମା ହେଲେ ଆମର୍ ଚନାର ଦାନାଟା ଅଲଗ୍ ଅଲଗ୍ ହେବା, ମାନେ ଲଟକି କରି ନି ରହେ। ତ ଏନ୍ତା ପ୍ରୋସେସ୍‌ରେ ଆପଣମାନେ ବନାବେ। ତ ଦେଖୁନ୍, ଇଟା ଦାନାଟା ଅଲଗ୍ ଅଲଗ୍ ହେଇଯାଉଛେ। ତ ଆମେ ଏଛେନ୍କା ଗ୍ୟାସ୍‌ରେ ତେଲ୍‌କେ ଗରମ୍ କରିଦେମା। ଆଉ ତେଲ୍‌ଟା ବେଶୀ ଗରମ୍ ନି କରବେ, ମିଡିୟମ୍ ଗରମ୍ କରବେ। ଦେଖୁନ୍, ଗୁଟେ ମୁଇଁ ଫାଷ୍ଟ ପକେଇ ଦେଖଲି, ତ ଏନ୍ତା ହେଇଥିବା। ଆଉ ତାର୍ ପରେ ଆମେ ଚନାକେ ଏନ୍ତା କରି ପକେଇନେମା। ଆଉ ଇଟା ଭଲ୍ କରି ହେବାର୍ ଲାଗି ଦେମା। ତ ଦେଖୁନ୍, ଫାଷ୍ଟ ଏନ୍ତା ପକେଇଦେମା ଆଉ ତାର୍ ପରେ ଆମେ ଏଟାକେ ଉଲ୍ଟେଇ ଦେମା। ତ ଦେଖୁନ୍, ଏନ୍ତା ଉଲ୍ଟେଇ ଦେବେ ଆଉ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଏଟାକେ ଛାଡ଼ିଦେମା। ତ ତେଲ୍‌ଟା ବେଶୀ ଗରମ୍ ନି କରବେ, ବେଶୀ ଗରମ୍ କରିଦେଲେ କାଣା ହେସି ନା ସେଟା ପୁଡ଼ିଯିବା ଆଉ ଭିତରଟା ସିଝେନି। ତ ଆମେ ଏନ୍ତା ତେଲ୍‌ଟା ମିଡିୟମ୍ ହିସାବେ ଗରମ୍ ଥିବା ଆଉ ତାର୍ ପରେ ଆମେ ଚନାକେ ଦେଇଦେମା ହେଲେ ସେଟା ବହୁତ ହି ବଢ଼ିଆ କୁରକୁରା ହିସାବେ ବନବା। ତ ଦେଖୁନ୍, ଏଟା ଗୋଲ୍ଡେନ୍ ବ୍ରାଉନ୍ ହେଇଗଲା। ତାର୍ ପରେ ଆମେ ଏଟାକେ ବାହାର କରିଦେମା, ଗୁଟେ ଜାଗାରେ ରଖିଦେମା। ତ ଫ୍ରେଣ୍ଡମାନେ, ମୋର୍ ଇ ରେସିପିଟା ଆପଣମାନଙ୍କୁ କେନ୍ତା ଲାଗ୍ବା କମେଣ୍ଟ ସେକ୍ସନରେ ବତାବେ ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ତ ଦେଖୁନ୍, ଇଟା ଆଉ ଥରେ ଏନ୍ତା ପକେଇ ନଉଛେଁ। ଯେତ୍କି ଭି ଅଛେ ଆମର୍ ଚଣା, ସବୁକେ ଏନ୍ତା କରି ତେଲ୍‌ରେ ପକେଇ ନେମା ଆଉ ତାର୍ ପରେ ଆମେ ଏଟାକେ ତେଲ୍‌ରୁ ବାହାର କରିନେମା। ଦେଖୁନ୍, ଯେତ୍କି ଚଣା ଥିଲା ସବୁକେ ତେଲ୍‌ରୁ ବାହାର କରିନେଲି। ତ ଏନ୍ତା କରି ବାହାର କରିନେବେ ଆଉ ଗରମ ଗରମ ଥିବା ଆଉ ଆପଣମାନେ ଏଥିକା ଚାଟ୍ ମସଲା, କଲା ଲୁଣ ଆଉ ମିର୍ଚା ପାଉଡର, ଜିରା ପାଉଡର, ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗ୍ସି, ଆପଣମାନେ ଏନ୍ତା ଗରମ ଥିବା ଆଉ ମିକ୍ସ କରିଦେବେ ଆଉ ତାର୍ ପରେ ରଖ୍ବେ। ତ ମତେ ଏନ୍ତା ସାଦା ପସନ୍ଦ ଲାଗ୍ସି, ତ ମୁଇଁ ସାଦା ବନେଇ କରି ରଖୁଛେଁ। ଆପଣମାନେ ହେନ୍ତା ହିଁ ଚଟପଟା ଖାଏବାର୍ ଲାଗି ପସନ୍ଦ କରସନ୍ ହେଲେ ଆପଣମାନେ ସବୁ ମିକ୍ସ କରି କରି ରଖ୍ବେ। ତ ଇଟା ମାସ୍ ମାସ୍ ଧରି କରି ରହେସି। ତ ଆମେ ଇଟା ବହୁତ ହି ବଢ଼ିଆ ହିସାବେ ଏଛେନ୍ ବର୍ଷା ମାସ୍‌ରେ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଆପଣମାନେ ଏନ୍ତା କରି ବନେଇ କରି ମାସ୍ ମାସ୍ ଧରି କରି ରଖି କରି ଖାଇ ପାରବେ। I Hope ଇ ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା।